ଘରେ ଥିଲା ଗଞ୍ଜେଇ, ଖବର ପାଇକରି ମାଡ଼ି ବସଲା ପୁଲିସ। ଆର୍ ଇହାଦେ ଘର ଭିତରୁ ବଣ୍ଡଲ ବଣ୍ଡଲ ଗଞ୍ଜେଇକେ ପୁଲିସ ଜବତ କରିଛେ। ତ ଆମେ ଇହାଦେ ଅଛୁ ସୁବର୍ଣ୍ଣପୁର ଜିଲ୍ଲା ଡୁଙ୍ଗରିପାଲି ବ୍ଲକ ରାମପୁର ଥାନା ଏରିଆରେ। ଆପଣ ସିଧାସଳଖ ଦୁରୁଷ ଦେଖୁନ୍, ଇଟା ହଉଛେ ବଣ୍ଡଲ ବଣ୍ଡଲ ଗଞ୍ଜେଇ, ଯେନ୍ଟା କି ପ୍ୟାକେଟ 1 କେଜି ରହିଛେ। ଇଟା 137ଟା ବଣ୍ଡଲ ଗଞ୍ଜେଇକେ ଜବତ କରିଛେ, 137 କେଜି। ଦେଖୁନ୍, ଘଟଣା ଜାଗାରେ ପୁଲିସ ମାଜିଷ୍ଟ୍ରେଟ ଉପସ୍ଥିତିରେ ଏଇ ଜିନିଷକେ ଜବତ କରାଯାଇଛେ। ତ ଇ ଘରୁ ଦେଖୁନ୍, ଯେନ୍ ହଲଦିଆ ଘର ଦେଖାଯାଉଛେ, ଇ ଘର ଭିତରେ ଇ ବଣ୍ଡଲ ବଣ୍ଡଲ ଗଞ୍ଜେଇ ଥିଲା। ଇନୁ କେନ୍ ଜାଗା, ଅଲଗା ଜାଗାକେ ପାର ହେଇଥିତା। ତ ଇନ ଦେଖୁନ୍, ଇହାଦେ ପୁଲିସ ଇ ଗଞ୍ଜେଇକେ ଜବତ କଲା ପରେ ଛାନବିନ ଜାରି ରଖିଛେ। ଘଟଣା ଜାଗାକେ ସୁବର୍ଣ୍ଣପୁର ଏସଡିପିଓ ପ୍ରତାପ ତ୍ରିପାଠୀ ଆଇଛନ୍, ରାମପୁର ଥାନା ଅଧିକାରୀ ପଦ୍ମାସିନୀ ମେହେର ବି ଆଇଛନ୍। ଆପଣ ସିଧାସଳଖ ଇଟା ଦେଖୁନ୍, ଗଞ୍ଜେଇକେ ଇହାଦେ ମାପଜୁପ ଚାଲିଛେ, ଯେନ୍ଟା କି ବଣ୍ଡଲ ବଣ୍ଡଲ ଗଞ୍ଜେଇ। ଇଟା ହଉଛେ ନିଶା, ନିଶା ଉପରେ ରୋକ ଲଗାବାର ଲାଗି ପୁଲିସ ଇହାଦେ ବିଭିନ୍ନ ଜାଗାରେ ଚଢ଼ଉ କରୁଛେ, ପୁଲିସକେ ସଫଳତା ମିଲୁଛେ। ଯେ ଦେଖମା, କାଲି ବି ଯେନ୍ଟା କି ଡୁଙ୍ଗରିପାଲି ଥାନା ଫଟାମୁଡ଼ାରେ 2.5 କୁଇଣ୍ଟାଲ ଗଞ୍ଜେଇ ଜବତ କରିଥିଲା। ଉତ୍ତର ପ୍ରଦେଶର ଯୁଡ଼େ ଗଞ୍ଜେଇ ମାଫିଆକେ ବି ପୁଲିସ ଗିରଫ କରି କୋର୍ଟ ଚାଲାଣ କରିଛେ। ତ ଯଦି ଦେଖମା, ଆଜି ରାମପୁର ଥାନା ଏରିଆରେ ବି ଇ ଜାଗାରେ ଗଞ୍ଜେଇକେ ଇହାଦେ ପୁଲିସ ଘର ଭିତରୁ ଜବତ କରିଛେ। ତ କେନ୍ତା ହିସାବେ ପୁଲିସ ସୁରାଗ ପାଇଲା, ଆସଲା, ଇନ ଚଢ଼ଉ କରି କରି ଯେନ୍ ଆଜି ଗଞ୍ଜେଇକେ ଧରିଛେ, ତ ଆମର ସାଙ୍ଗେ ଏସଡିପିଓ ଅଛନ୍, ତାଙ୍କର ପ୍ରତିକ୍ରିୟା ନେମା। ଆଜ୍ଞା, ଏଟା କେନ୍ତା ହିସାବେ ଚଢ଼ଉ ହେଲା, କେନ୍ତି ଖବର ପାଇଲେ? ନାଇଁ, ଆମର ବିଶ୍ୱସ୍ତ ସୂତ୍ରରୁ ଖବର ଥିଲା ସେ ଗଞ୍ଜେଇ ବେପାର କରୁଛନ୍ ବୋଲି। ତ ସେ ଇଣ୍ଟେଲିଜେନ୍ସ ନେଇକିରି ଆମେ ତାଙ୍କର ଘର ଉପରେ ରେଡ୍ ମାରିକିରି ବାହାର କଲୁ। ଆଜ୍ଞା, କେତେ ଗଞ୍ଜେଇ ଇଟା ଜବତ ହେଇଛେ? 137 ପ୍ୟାକେଟ ସେଲୋଟେପ ଗୁଡ଼ା ହେଇଥିଲାଟା ଅଛେ। ଚାରଟା ପଲିଥିନ୍ ବସ୍ତା, ସାଢ଼େ ଚାରଟା ପଲିଥିନ୍ ବସ୍ତାରେ ଥିଲା। ଆଉ ସେଟା ଖୋଲା ହେଇଛି, ଗଣଲା ବେଳକେ 137 ପ୍ୟାକେଟ ବାହାରଲା, ଗୋଟେ ଲୁଜ୍ ଜରିରେ କିଛି ଗଞ୍ଜେଇ ବାହାରିଛି। ତ ଆଜ୍ଞା, ଏଥି କାହାକେ ଅଟକ ରଖିଛନ୍ ନି କାଣା ଆଜ୍ଞା? ସେ ଘର ମାଲିକଙ୍କୁ ପଚରା ଉଚରା ଚାଲିଛେ, ସେ କେନୁ ପାଇଲେ କାଣା ତାଙ୍କର। ଆଜ୍ଞା, ଏଇଟା ଯେହେତୁ ଗଲା କାଲି ବି ସଫଳତା ପାଇଥିଲେ 2.5 କୁଇଣ୍ଟାଲ, ଦୁଇ ଜଣ ଗିରଫ ହେଇଥିଲେ, ଆଜି ବି ଯେନ୍ଟା, କାଣା କହେବେ ଆଜ୍ଞା? ନା, ଆମର ପୁରା ଗଞ୍ଜେଇ ଚାଲାଣ ଉପରେ ପୁରା ଆମେ ବହୁତ ତୟାର, ଏଇଟା ସତର୍କ ଅଛୁ। ଯେତେ ଯେନ୍ ମାନେ ବି ଗଞ୍ଜେଇ ମାଫିଆ, ଗଞ୍ଜେଇ ଟ୍ରାନ୍ସପୋର୍ଟେସନ ଇନଭଲ୍ଭ ଅଛନ୍, ସେମାନଙ୍କୁ କଡ଼ା ସନ୍ଦେଶ ହେ ଯେ ସେମାନେ ବହୁତ ଏଇଟା ଜବରଦସ୍ତି ତାଙ୍କର ଏଇଟା ହେବା। ତ ଆଜ୍ଞା, ଆଗକେ କେନ୍ତା ନିଶା ଉପରେ ରୋକ ଲଗାବେ? ନାଇଁ, ଏ ପ୍ରକାର ଚଢ଼ଉ ଜାରି ରହବା। ଯେତେ ନିଶା ମାଫିଆ ସେମାନେ ସମସ୍ତଙ୍କ ଜେଲ ଭିତରକେ ହିଁ ଯିବେ, ଆର ଅଲଗା ରାସ୍ତା। ଆଜ୍ଞା, ଯେତେ ଧଇଲେ ବି ଗଞ୍ଜେଇ ଫେର ଧରବାର ପଡୁଛେ, ମାଫିଆ ମାନେ ଜେଲ ଯାଉଛନ୍, ତଥାପି ନିଶା କାରବାର ଉପରେ ରୋକ ନାଇଁ ଲାଗେ। ହଁ, ଚାଲିଛେ, ସେ ପୁଲିସ ତାର କାମ କରୁଛେ, ଗଞ୍ଜେଇ ମାଫିଆ ତାଙ୍କର କାମ କରୁଛନ୍, ଦୁଇ ଜଣଙ୍କର ଭିତରେ ଗୁଟେ ଚାଲିଛେ ଏଇଟା। ବିଭିନ୍ନ ଜାଗାରେ ଚାଷ ଯେନ୍ ଜାଗା ମାନକୁ ହଉଛେ, ସେ ରିମୋଟ ଏରିଆ ମାନଙ୍କରେ ସେଟା ମାନକୁ ଟିକେ କଣ୍ଟ୍ରୋଲ ହେବାର ବୋଲି ଏମାନଙ୍କର ଆମର ତ କରିଡର ହିସାବରେ ହେଇଯାଉଛି ଆଉ। ଯାହା କହୁଥିଲେ, ଇହାଦେ ଯେହେତୁ ନିଶା ଉପରେ ରୋକ ଲଗାବାର ଲାଗି ପୁଲିସ ଚେଷ୍ଟା କରୁଛେ, ହେଲେ ତଥାପି ରୋକ ଲଗେଇ ନା ପାରବାର। ତ ଇହାଦେ ଶଙ୍କର ଟିକରାରେ ଜଣେ ଘର ଭିତରୁ ଇହାଦେ 137 ବେଣ୍ଡଲର ଗଞ୍ଜେଇ ବାହାରିଛେ, ଆର୍ ଲୁଜରେ ଯେନ୍ଟା କି ଗୁଟେ ଧଲା ଜରିରେ ବି ଅଛେ ଗଞ୍ଜେଇ ବାହାରିଛେ, ଯେ କି ଘର ମାଲିକ ତାହାକୁ ପଚରାମା, ଗଞ୍ଜେଇ କେନୁ ଆସୁଛେ, କେନ୍ କେ ଯାଉଛେ, ତାର ଚେର୍ କେତେ ଦୂର ଅଛେ, କାଣା କହେବେ ଆଜ୍ଞା? ମୁଇଁ ତ ପହଲା ଏଇ ଜିନିଷରେ ମୁଇଁ ଜାନେ ନାଇଁ। ମୁଇଁ ଯେତେବେଲେ ଘରେ ଥିଲି, ଘରୁ ହେଇକିରି ମୁଇଁ ଖାଇ ଯାଉଥିଲି। ସାରସମାଲ ଯେତେବେଲେ ମୁଇଁ ଗଲି, ସିଆଡ଼ୁ ପୁଲିସ ଗାଡ଼ିଟେ ଆସଲା ଆର୍ ମୋର୍ ଆଗଡ଼େ, ମୋର୍ ଘରର ଆଗଡ଼େ ଠିଆ କରିଦେଲା। ତାପରେ ସେମାନେ ମତେ ଜୋର ଜବରଦସ୍ତ ଧରିକିରି ଆସଲେ। ଆଉ ତାପରେ ମତେ କହିଲେ, "ଚାଲ ଦେଖା।" ତାପରେ ମୁଇଁ କହିଲି, "ମୁଇଁ କାଣା ଦେଖାବି ସାର୍?" ତାପରେ ମତେ ଏନୁ କଲର ଧରିକିରି ଏସପି ସାର୍ ନିଜେ ମୋ କଲର ଧଇଲେ ଆଉ ନେଇକରି ଗଲେ ରୁମକେ। ଆଉ ସେ କହିଲେ, "ଏଟା ତୋରଟା।" ମୁଇଁ କହିଲି, "ସାର୍, ମୋରଟା ନୁହେଁ।" ଘର ତ ଏଇଟା? ମୋର୍ ଘର ସାର୍। ତ ଏଇଟା କେନୁ ଆସୁଥିଲା, କାଣା? ମୁଇଁ ଇ ସବୁ ମ୍ୟାଟରରେ ମୁଇଁ ନାଇଁ ଜାନି, ଇ ସବୁ ଜିନିଷରେ ମୁଇଁ ନାଇଁ ଜାନି। ଏଇଟା ମୋରଟା ନୁହେଁ ସିଭିଲ। କିନ୍ତୁ ମତେ ସେନୁ ଯେତେବେଲେ ଧରିକିରି ଆନଲେ, ତାପରେ ମୁଇଁ ଦେଖିଛେ ଘରେ। ମୁଇଁ ଯାଉଥିଲି, ତ ମୋର୍ ସାଙ୍ଗଟେ ଯାଉଥିଲା ଖାଇ। ଆମେ ବୋଇଲେ ଆପଣ ଆସଲା ବେଲେ ଘରୁ ଗଞ୍ଜେଇ ବାହାରିଛେ? ହଁ, ମୁଇଁ ଯେତେବେଲେ ଆସଲା ବେଲେ ବାହାରିଛେ, ମୁଇଁ ଗଲା ବେଲେ ନାଇଁ ଥାଇ। ଆପଣ ଏଥି ଲିଙ୍କ ନାଇଁ ନ? ନାଇଁ ନ ମୁଇଁ ସାର୍। ଦେଖୁନ୍, ଯାହା କହୁଛନ୍ ତ ଇନ ଗଞ୍ଜେଇ ସେ ନାଇଁ ରଖି ବୋଲି ଯାହା ଅଭିଯୋଗ କରୁଛନ୍, ଘରେ କେନ୍ତି ଗଞ୍ଜେଇ ଆସଲା ସେ ନାଇଁ ଜାନି ବୋଲି କହୁଛନ୍। ଯଦି ଦେଖମା, ଇହାଦେ ଶଙ୍କର ଟିକରାରୁ ଯେନ୍ ଘର ଭିତରୁ ଇହାଦେ ବିପୁଲ ଗଞ୍ଜେଇ, ଯେନ୍ଟା କି 137 ବଣ୍ଡଲ ଗଞ୍ଜେଇ ଇହାଦେ ପୁଲିସ ଜବତ କରିଛେ। ତାର ସାଙ୍ଗେ ଗୁଟେ ଧଳା ଜରିରେ ଅଛେ, ତା ସେ ଗଞ୍ଜେଇକେ ବି ଜବତ କରିଛେ। ଇହାଦେ ଇ ଗଞ୍ଜେଇ କେନୁ ଆସୁଥିଲା, ଇତାର ଚେର୍ କେତେ ଦୂର ଲମ୍ବିଛେ, ଆର୍ ଇଥି କେତେ ଲୋକ ସାମିଲ ଅଛନ୍, ତାର ଉପରେ ପୁଲିସ ଛାନଭିନ ଜାରି ରଖିଛେ। ଯେ ଦେଖମା, ମାଜିଷ୍ଟ୍ରେଟ ଉପସ୍ଥିତିରେ ଇହାଦେ ଗଞ୍ଜେଇକେ ପୁଲିସ ଜବତ କରବାର ସାଙ୍ଗେ ଇହାଦେ ତଦନ୍ତ ଜାରି ରଖିଛେ। ବିନକା ଡୁଙ୍ଗରିପାଲି ବ୍ଲକ ରାମପୁର ଥାନା ଶଙ୍କର ଟିକରାରୁ ଦିଲୀପ କୁମାର ସାହୁ, ଓଟିଭି, ଫିଦି। ଚାକିରିର ଚିନ୍ତା କରି କରି ସରି ଯାଉଛେ ଟାଇମ୍, ବଢ଼ି ଯାଉଛେ ବୟସ। ହଁ, ଆପଣ ବି ଇ କଥା ଭାବୁଛନ୍ ନା? ବଏଲେ ଟେନସନ୍ ନାଇଁ ନଉନ୍, କାରଣ ଏବେ ଗୁଟେ ଚୁଟକିରେ ଚାଲିଯିବା ଇ ଟେନସନ୍। ଆପଣ ଓଡ଼ିଶାର କେନ୍ସି ବି ଏରିଆରେ ହେଇଥାଉନ୍, ଆପଣଙ୍କୁ ସହଯୋଗ କରବା ଏଞ୍ଜେଲିନା ଏଣ୍ଟରପ୍ରାଇଜେସ୍। ଅଗରବତୀ ଧୂପକାଠି ମେସିନ୍ ଠାରୁ ନେଇକରି ପେପର ପ୍ଲେଟ୍ ମେସିନ୍ ତକ୍, ଯେନ୍ଟା ଖୁଜବେ ସେଟା ମିଲବା। ଆପଣଙ୍କର ମନପସନ୍ଦର ମେସିନ୍ ନେଉନ୍ ଆର୍ ଆଏଜ୍ ଠାନୁ ମୂଲ କରୁନ୍ ବିଜନେସ୍। ଯୋଗାଯୋଗ କରବାର୍ ଲାଗି ଇ ନମ୍ବରକେ ଫୋନ୍ କରୁନ୍।